ହାଏ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସବିତା ଆପଣମାନଙ୍କୁ ସ୍ୱାଗତ କରୁଛେ ଆଉ ଗୁଟେ ନୂଆ ବ୍ଲଗରେ। ତ ସାଙ୍ଗମାନେ, ଚାଲୁନ୍ ଦେଖମା ଆଜି ଆମର୍ ବାରେ କେତେ ଭେଣ୍ଡି ଫଲିଛେ ଯେ, ତ ଭେଣ୍ଡିକେ ତୁଲମା ଆଜି, ଚାଲୁନ୍। ଆସ ଦେଖମା। ଚାଲ। ଦେଖୁନ୍ ସାଙ୍ଗମାନେ, ଆମର୍ ଗୁଆସିମି ଗଛ୍ କେନ୍ତା ହେଇଛେ ଯେ, ଖରା ଲାଗି ସବୁ ମରିଗଲାନ। ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ହେଇଯାଇଛେ ବର୍ଷା ଲାଗି। ଆର୍ ଖରା ଲାଗି ଯେ ଆମର୍ ଗଛ ଯାକ ସବୁ ମରି ଯାଉଛେ। ତ ଦେଖୁନ୍ ସାଙ୍ଗମାନେ, ଆମର୍ ଗଛେ କେତେ କେତେ ବଡ଼ ବଡ଼ ଭେଣ୍ଡି ଫଲିଛେ ଯେ। ଜଲ୍ଦି ତୁଲ। ମୋର୍ ଝିଅକେ ଦେଖୁନ୍ ସାଙ୍ଗମାନେ, କେନ୍ତା ହଉଛେ ତୁଲବାର୍ ଲାଗି ଯେ। କେଡ଼େ କେଡ଼େ ଭେଣ୍ଡି। ତ ସାଙ୍ଗମାନେ ଦେଖୁନ୍, ଆମର୍ ଗଛେ କେଡ଼େ କେଡ଼େ ଝୁନଗା ଫଲିଛେ ଯେ ଦେଖୁନ୍। ତ ସାଙ୍ଗମାନେ ଦେଖୁନ୍, ଆମର୍ ଗୁଆସିମି ଗଛ ପୁରା କେତେ ବଡ଼ ବଡ଼ ହେଇଯାଇଛେ, ହେଲେ ଗୁଆସିମି ନାଇଁ ଫଲବାର୍ କେ। ସାଙ୍ଗମାନେ, କେନ୍ତା କରି ଗୁଆସିମି ଫଲବା ଯେ ଟିକେ କମେଣ୍ଟ କରବେ ତ ଆଉ କହିବେ। ଏଡ଼େ ଏଡ଼େ ଗଛ ହେଇଗଲାନ, କେବେ ବି ଗୁଆସିମି ନାଇଁ ଫଲବାର୍ କେ। ତ ଦେଖୁନ୍ ସାଙ୍ଗମାନେ, ଆମେ ଆମର୍ ବଗିଚାରେ ପାନି ଦେସୁଁ ଆମର୍ ବାରେ, ଇ କୁଅଁରୁ ନେଇକିନା। ଖରା ଲାଗି ପାନି ଯାକ ସବୁ ଶୁଖିଗଲାନ ସାଙ୍ଗମାନେ। ତ ସାଙ୍ଗମାନେ ଦେଖୁନ୍, କେତେ ଭେଣ୍ଡି ବାହାରଲା ଯେ।